ସବକୁ ଜୁହାର, ଜୟ ମା ସମଲେଇ। ଆଉ ମୁଇଁ ପ୍ରଦୀପ, ସମଲେଇ ସେନା ସଭାପତି, ପଶ୍ଚିମ ଓଡ଼ିଶାନୁ। ମୁଇଁ ଆଜି ଗୋଟେ କଥା କହବାର୍କେ ଚାହେମି। ଗୋଟେ ଲୋକ୍ ସହେସି, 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 ସୀମା ପାର କରିଗଲେ ନିହାତି ଭାବରେ ସାମ୍ନାକେ ଆଏସି। ତ ଆମର୍ ଯେନ୍କି ଯେ ପଶ୍ଚିମ ଓଡ଼ିଶାର ଗୋଟେ ଦେଖବାର୍କେ ଗଲେ ଗୋଟେ ବହୁତ ବଡ଼, ଏଡ଼କି ବଡ଼ ମୁଭି ଯେନ୍ଟା ବନିଛେ ଆମର୍ ପାଟନାଗଡ଼ ଇଟାକେ ନେଇକରି। ତ ମୁଇଁ ଆଶା କରମି ଯେନ୍ ପଶ୍ଚିମ ଓଡ଼ିଶାର କଲା ସଂସ୍କୃତିକେ ନେଇକରି ସବୁବେଲେ ଯେନ୍ତା ଅବହେଲିତ କରବାର୍କେ ଯେନ୍ ଚେଷ୍ଟା କରସନ୍, କେନ୍ସି ବ୍ୟକ୍ତି ବିଶେଷକେ ମୁଇଁ ନାଇଁ କହେଁ, ତ ଦୟାପୂର୍ବକ, କଲା ସଂସ୍କୃତି ଅଞ୍ଚଳର ପହଚାନ୍ ଏ, ଯାର୍ କଲା ସଂସ୍କୃତିକେ ସେ ପ୍ରମୋସନ୍ କରୁ, ସେନ୍ତା କିଛି ନାଇଁନ। ତ ଇନ ଯେନ୍ ଆମର୍ ଖାସ୍ କରି କରି ମନୋଜ ମିଶ୍ର ଦାଦାଙ୍କୁ ଯେନ୍ଟା ଟାର୍ଗେଟ୍ କରି କରି ଯେନ୍ଟା ବିବାଦର ଇଟାରେ ଅନାଯାଉଛେ, ନିହାତି ଭାବରେ ଆମେ କେ ଇଟା ନିନ୍ଦା କରୁଛୁଁ। ଆର୍ 2 ନମ୍ବରରେ ଦୟାପୂର୍ବକ ପଶ୍ଚିମ ଓଡ଼ିଶାକେ ସବୁବେଲେ ଆଙ୍ଗୁଠି ଉଠେଇ କରି, ସବୁବେଲେ କଲା ସଂସ୍କୃତିକେ ଆଙ୍ଗୁଠି ଉଠେଇ କରି କେବେ ନାଇଁ କହେମେ। ମୁଇଁ ଇଟା କହେବାର୍କେ ଚାହୁଁଛେ ଆଜି ମୋର୍ ମାଧ୍ୟମରେ। ଆଉ 2 ନମ୍ବରରେ ପଶ୍ଚିମ ଓଡ଼ିଶାର ଅବଦାନ କାଏଁଟା ଏ, ସାରା ଇତିହାସରେ ଲେଖା ହେଇଛେ, ଇତିହାସ ଖୁଲି କରି ଦେଖୁନ୍। ତାରପରେ ଯେନ୍ ଯେନ୍ ଛୋଟିଆ ଛୋଟିଆ ଲୋକମାନେ, ଯେନ୍ ନାଇଁ ଜାନଲା ଲୋକମାନେ ଯେନ୍ କଥା କହୁଛନ୍, ତାରପରେ ସେ ଜାନିଯିବେ ଯେ ପଶ୍ଚିମ ଓଡ଼ିଶାର ଇତିହାସ କାଣା, ପଶ୍ଚିମ ଓଡ଼ିଶା କେନ୍ତା କଳାକାରମାନେ ଦେଇଛେ, ପଶ୍ଚିମ ଓଡ଼ିଶାର କଲା ସଂସ୍କୃତିର ଅଞ୍ଚଳ ଏ ବୋଲିକରି ସବୁ ଜାନିଛନ୍। ତ 2 ନମ୍ବରରେ ଆଉ ଗୋଟେ କଥା ରଖମି, ଦୟାପୂର୍ବକ ଯଦି ଇ ସବୁ ଜିନିଷର ସମାଧାନ ନାଇଁ କରମେ, ଆଗାମୀ ଦିନରେ ତାଙ୍କର ଭୁଲର କ୍ଷମା ନାଇଁ ମାଗମେ, ସାରା ପଶ୍ଚିମ ଓଡ଼ିଶାରେ ନିହାତି ଭାବେ ଗୋଟେ ଭୟାବହ ଆନ୍ଦୋଳନର ରୂପ ନେବା। ଆଉ ଆଗାମୀ ଦିନରେ ବହୁତଟେ ଜିନିଷରେ, ବହୁତଟେ କ୍ଷେତ୍ରରେ ଯିଏ ଯିଏ ବିରୋଧ କରୁଛନ୍, ତାଙ୍କୁ ବହୁତଟେ ମହଙ୍ଗା ପଡ଼ବା ନିହାତି ଭାବରେ। ସବକୁ ଜୁହାର, ଜୟ ମା ସମଲେଇ।